ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ହେଇଗଲାନ 22 ତାରିଖ, ଯେନ୍ଟାକି ଆମକୁ ବହୁତ ଦିନରୁ ଆମେ ଅପେକ୍ଷା କରିଥିଲୁ କେବେ ଇ ଦିନ ଆସ୍ବା ବୋଲିକିରି। ଆଉ ବହୁତ ଖୁସି ଲାଗୁଛେ, ଆଜି ସକାଲୁ ସକାଲୁ ମସ୍ତ ପାଗ୍ କରିଛେ। ଆଉ ଇହାଦେ ଆମର୍ କଲସ୍ ବୁଡ଼େଇ ଯିବାର ଅଛେ। ବେଲେ ନିକେ ଆମର୍ ରାଧାକୃଷ୍ଣ ମନ୍ଦିରରେ କାଲି ହେଲା, ବେଲେ ଆଜି ନିକେ ଅଲଗା ପ୍ରୋଗ୍ରାମ ମାନେ ଆମର୍ କ୍ଲବରେ ଅଛେ। ଆଉ ହେଟା ଇହାଦେ 1000 ଯଜ୍ଞ ହେବା ଶ୍ରୀରାମଙ୍କ ନାଁରେ। ତାପରେ ନିକେ ହରିହର ଭେଟ୍ ଅଛେ 3 ବଜେ ଆଡ଼େ, ପ୍ରସାଦ ସେବନର ବ୍ୟବସ୍ଥା ଅଛେ, ସନ୍ଧ୍ୟାରେ ସୁନ୍ଦରାକାଣ୍ଡର କରାହେବା। ବେଲେ ଆଜି ଦିନ ଭର ପୁରାପୁରି ମସ୍ତ ଯିବା। ଆଉ ଆମେ ତ ପୁରା ଘର ଦ୍ୱାର ଆଜି ପୁଛା ପୁଛି ସଫା ସୁତର ସବୁ କରି ସାରିଲୁନ। ଆଉ ନିକେ ଖାଲି ବାହାରେ ନିକେ ରଙ୍ଗୋଲି ବି କାଟି ସାରିଲୁନ। ଚାଲୁନ, ଆପଣମାନଙ୍କୁ ମୁଇଁ ଦେଖଉଛେଁ। ଆଉ ପୁରା ଏତେ ଖୁସି ଲାଗୁଛେ, ପୁରା କନ୍ଦା ଲାଗି ଯାଉଛେ ବି, ପୁରା କହି ବି ନି ହୁଏ ଯେନ୍ତା ଯେତେ ଖୁସି ଲାଗୁଛେ ନିକେ, କିଛି ସେଟା କହି ବି ନି ହୁଏ ଯେତେ ଖୁସି ଲାଗୁଛେ। ମତେ ତ କିଛି କହି ବି ନି ଆସେ ହେନ୍ତି ହିଁ ବି, ବାକି ଆପଣମାନେ ବୁଝି ପାରୁଥିବେ ମୁଇଁ କେତେ ଏକ୍ସାଇଟେଡ୍ ଅଛେଁ। ଆଉ ବହୁତ ଦିନ ପରେ ଆମକୁ ଇ ଦିନ ମିଲିଛେ, ଆଉ ମହାପୁରୁ ଆଜି ତାଙ୍କର ମନ୍ଦିରକେ ଆସବେ, ଆଉ ପୁରା ବହୁତ ଖୁସି ଲାଗୁଛେ। ଆଉ ମୁଇଁ ଏଇଟା ମେକଅପ୍ ବେଲେ କାଣା, ମେକଅପ୍ ହେଇ ଦେଇଛେଁ ବେଲେ ମୋବାଇଲ୍ ଲାଗି ଆଉ ଟିକେ ବେଶୀ ଟିକେ ମେକଅପ୍ ଭଳିଆ ଦେଖାଯାଏସି। ଆଉ ଏଇଟା ତ କେନ୍ ଶାଢ଼ୀ ପିନ୍ଧମି ବୋଲିକିରି ଭାବି ବି ନି ପାରବାର୍। ଆଉ ହଳଦିଆଟା ଆଉ ନିହେଲେ ଅରେଞ୍ଜ କଲର୍ ପିନ୍ଧମି ବୋଧେ, କାଣା ପିନ୍ଧମି ଯେ କେଜାନେ ଡିସାଇଡ଼୍ ନି କରବାର୍। ବେଲେ ଏଇଟା ଡେଲି ୟୁଜ୍ର ଶାଢ଼ୀ ଏଇଟା ପିନ୍ଧି ଦେଇଛେଁ, ଆଉ ଏଇଟା ବି ଭଲ୍ ଦିଶୁଛେ, ଚଲବା। ଆଉ ଆମକୁ କିଏ ଦେଖବା, ଆମେ ତ ପୂଜା କରି ଯିବାର ଅଛେ। ଆଉ ନିକେ ନାନୀ ତଲେ ଝୁଟି କାଟିଛନ୍, ଆଉ କାଟି ସାଇଲେନ। ଆଉ ମୁଇଁ ହେଟା ଗଧା ଗୁଧି ପୂଜା ପୂଜି ସବୁ ଘରର ସବୁ ସାରିଲିନ। ଆଉ ନିକେ ବାହାରେ ଆମର କଲସ୍ ଗୁଟେ ବସାବାର ଅଛେ। ଆଉ ଦୀପାବଲି ତ ରାତି କର୍ମା। ତ ଇହାଦେ ଖାଲି ରଙ୍ଗୋଲି କାଟିକରି ଆମ୍ ତୋରଣ ଦେଇକରି ଯେନ୍ତା ଆମେ ଦୀପାବଲି ଦିନେ ପୂଜା ପୂଜି କରସୁଁ। ଆଜି ତ ଆମର ପୁରା ବିନା ପିଆଜ ରସୁନ୍, କାଲି ତ ଆମର ଉପାସ ଥିଲା, ବେଲେ ଇହାଦେ ବି କିଛି ନି ଖାଇବାର୍ ତାଲି। ଆଉ ଇହାଦେ ଦେଖୁଁ କାଣା କାଣା ଆଗକେ ହଉଛେ, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ମୋର୍ ଚପଲ ତଲେ ଅଛେ କେଁ ନାନୀ, ଦେଖ ତ। ଚପଲ। ଚପଲ ତଲେ ଅଛେ ମୋର୍। ଏଟା ଦେଖୁନ୍, ଝୁଟି କାଟିଛନ୍ ନାନୀ। ଯିବାର୍ ଲାଗି ବାହାରଲୁନ। ଇଟା ଆମେ ମଣ୍ଡପକେ ଆସିଗଲୁନ, ଆଉ ଇନେ ଆମର୍ ସବୁ ପୂଜାପୂଜି ଆଜି ଦିନ ଭର୍ ଅଛେ। ଇହାଦେ କଲସ୍ ବୁଡ଼େଇ ଯିମୁ, ଯେନ୍ଟାକି ଆପଣମାନେ ଜାନିଛନ୍, ଆମର୍ ବଲାଙ୍ଗୀରର ଆମର୍ ଯେନ୍ ମହାରାଣୀ ସାଗର, ହେନେ ପାଏନ୍ କଟା ହେଇଛେ ସବୁ ନୂଆ କାମ୍ ଲାଗି, ଆଉ ଟିକେ ବି ପାଏନ୍ ନିନ। ତ ଆଜି ଆମେ ପ୍ୟାଲେସ୍କେ ଯିମୁ କଲସ୍ ବୁଡ଼େଇ। ଆଉ ଏଇଟା ଦେଖୁନ୍, ରାମ ମହାପ୍ରଭୁ ବି ମୂର୍ତ୍ତି ଆନଲେନ, ଏଇଟା କଲସ୍ ମାନେ ସମସ୍ତେ ଧରଲୁନ। ଆଉ ଯେତେ ଜଣ ବି ଆସିଥିଲୁ, ତ ସମସ୍ତେ ଏଇଟା ଯାଉଛୁଁ। ଅଧା ଲୋକ୍ ହଲଦିଆ ପିନ୍ଧଛନ୍, ଅଧା ଲୋକ୍ ନାରଙ୍ଗୀ ପିନ୍ଧଛନ୍, ଆଉ ଅଧା ଲୋକ୍ ସାଧା ଶାଢ଼ୀ ବି ପିନ୍ଧିଛନ୍। ଆଉ ଏ ଦିନ ଭର୍ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ବହୁତ ମଜା ଲାଗ୍ବା, ବହୁତ ମଜା ମସ୍ତି ଆଜି ପୁରା ରାତ୍ ତକ୍ କରିଛୁଁ ଆଜି। ଆଜି ଘରେ ତ ରନ୍ଧା ବଢ଼ା ଟେନସନ୍ ନିନ, ରନ୍ଧା ବଢ଼ା ବେଲେ ମା ବାପା ଲାଗି ଫେର୍ ଯିମୁ ରାନ୍ଧମୁ, ଆଉ ସେମାନେ ତ ଖାଇନି ଆସନ୍। ଆଉ ନାନୀ ମୁଇଁ ସମସ୍ତେ ଆମେ ଇନେ ଏକା ପ୍ରସାଦ ଖାଇମୁ। ଆଉ ଚାଲୁନ୍ ଫିର୍ ପ୍ୟାଲେସ୍ ଯିମା, ପ୍ୟାଲେସ୍ରୁ ଫେର୍ ପାଏନ୍ ବୁଡ଼େଇକରି ଆନ୍ମା। ନାନୀ ଆର ବର୍ଷ ଏନ୍ତା ବେଲେ ଯାଇଥିଲା। ଯାଇଥିଲା, ଫିରିଥିଲା, ନଇତର କାହିଁ ନାଇଁ ଗଲା ରେ। ବାହାର ପୁରୀ ଯିମା। 27, 28 ତାରିଖେ। ସତେ? ସିରିୟସଲି? ଆମର ହାତରେ ବାଲ୍ ପକେଇ ଯିବାର ଅଛି। ଆମେ ତ ଯିମୁ ଲାଷ୍ଟ ଆଡ଼େ। ମୁଇଁ ତ କହୁଥିଲି ଏକଲା ଗଲେ ଭଲ୍ ନି ଲାଗେ, କାହା କିଏ କିଏ ଯିବେ କେଁ ବୋଲେ ବାହାର ବୋଲିକରି। ମହାପୁରୁ ନା ବୋଲିକି ଦିଆ ହେଇଛେ ବଲ। ପୁରା ହେବା, ପୁରା ହେବା। ହେଆଡ଼େ କାହିଁ ଗଲେ ନ? ଇଆଡ଼େ ଯିବେ, ରାମ ଆଡ଼େ ଯିବେ କେଁ? ନାଇଁ ଯାନ୍। ଇଟା ଦେଖୁନ୍, ଇଟା ଆମେ ପ୍ୟାଲେସ୍‌କେ ଆସିଥିଲୁ। ପ୍ୟାଲେସ୍‌ରୁ ହେଟା ସବୁ ପୂଜା ପୂଜି କଲେ। ଆଉ ପୂଜା ପୂଜି କରି ସାରିଲା ପରେ ଇହାଦେ ଇଟା ସମସ୍ତେ ଇଟା ଦେଖୁନ୍ କଲସ୍ ଧରିକରି ଯାଉଛୁଁ। ଆଉ ମତେ ବି ଦେଖୁନ୍, ମୁଇଁ କାଣା କି ନିଜରଟା ନିଜେ ସୁଟିଂ କରି ନି ହୁଏ ବେଲେ ହେଟା ଲିଜାକେ ଦେଇଥିଲି ସୁଟିଂ ଟିକେ କରିଦିଅ ବୋଲିକିରି। ଆଉ ନିକେ ଭଲ୍ ନି ଲାଗେ କାହାକେ ଗୁଟେ ଦେବାର୍ ଲାଗି ଆର୍ ନିଜକେ ମତେ ସୁଟିଂ କର ବୋଲିକିରି କହେବାର୍ ଲାଗି। ସେଥିର୍ ଲାଗି ନିକେ ମତେ ଆପଣମାନେ ଭିଡ଼ିଓରେ କମ୍ ଦେଖୁଥିବେ। ବାକି ମୁଇଁ ଇଟା ଦେଇଥିଲି ଟିକେ ଭିଡ଼ିଓ ବନେଇ ଦିଅ ବୋଇଲି। ଆଉ ଦେଖୁନ୍ କେତନି କେତେ ଲୋକ୍ ପୁରା ଯାଇଥିଲୁ ଇଟା। ଆଉ ହେଟା ଡିଜେ ବାଜୁଛେ, ଆଉ ମହାପ୍ରଭୁଙ୍କର ଗୀତ୍ ବାଜୁଛେ। ପୁରା ଇହାଦେ ଏନ୍ତା ଗୁଟେ ସିଚୁଏସନ୍ ଅଛେ ନିକେ ଖାଲି କନ୍ଦା ଲାଗୁଛେ। ସେଟା ମହାପ୍ରଭୁ ସତେ ପୁରାପୁରି ଇ ଆମର ଯେନ୍ତା ସ୍ୱର୍ଗରୁ ଯେନ୍ତା ସମସ୍ତେ ସେ ମହାପ୍ରଭୁ ମାନେ ଓହ୍ଲେଇ ଆସିଛନ୍ ଭଳିଆ ଲାଗୁଛେ। ଏତେ ଖୁସି ଲାଗୁଛେ ନିକେ ମୁଇଁ ପୁରା କହି ବି ନି ପାରବାର୍। ଆଉ ହେଟା ଏନ୍ତା ପୁରା ଗୀତ ମାନେ ତ ଆପଣମାନେ ରିଲ୍ସ ମାନେ ଦେଖୁଥିବେ, ଜାନୁଥିବେ କେତେ ପୁରା ମସ୍ତ ଲାଗୁଛେ ସେଟା। ଆଉ ଇଟା ମାନେ ଶୁନି ଶୁନିକରି ଇଟା ଆମେ ଯାଉଥିଲୁ, ମତେ ତ ପୁରାପୁରି କାନ୍ଦ କାନ୍ଦ ଭଳିଆ ଲାଗି ଯାଉଥିଲା। ଆଉ ପୁରା ବହୁତ ଖୁସି ଲାଗୁଥିଲା। ଆଉ ଇଟା ଆମେ ମେନ୍ ରୋଡ୍ ଆଡ଼ୁ ଇଟା ଯାଉଛୁଁ, ମେନ୍ ରୋଡ୍ ଆଡ଼ୁ ପୁରା କିନ୍ଦ୍ରି କରି। ଆଉ ଆଜି ଆମେ ଯେତେ ଚାଲିଛୁଁ ସକାଲୁ ରାଏତ୍ ତକ୍ ନି କହୁନ, ପୁରାପୁରି ଆଜି ମୋର୍ ଲାଗି ତ ବହୁତ ବଡ଼୍ ଦିନ୍ ଏ। ଆଉ ଏତ୍କି ମଜା ଲାଗୁଛେ। ଆଉ ଘରେ ରହି ରହି କରି ନିକେ ହେନ୍ତେ ହିଁ ବି ବୋର୍ ଲାଗିଯାଏସି, ବେଲେ ଇଟା ଗୁଟେ ପ୍ରକାର ଏନ୍ଜୟ ବଏଲେ ବି ଚଲବା। ଆଉ ମହାପ୍ରଭୁ ପୂଜା ବି ହେଇଯାଉଛେ, ଆମର୍ ବି ମଜା ମସ୍ତି ହେଇଯାଉଛେ। ଆଉ ବହୁତ ଖୁସି ଲାଗଲା ପୁରା। କେତନି କେତେ ଆମେ ଏଟା ଚାଲିକରି ଯାଉଛୁଁ, ପୁରା କିନ୍ଦ୍ରି କରି ରାଧାକୃଷ୍ଣ ଆମର ଯେନ୍ ପୁରା ଛକ୍କେ ବାହାରମୁ, ତାପରେ ସେନୁ ରାଧାକୃଷ୍ଣ ମନ୍ଦିର ଆଡ଼ୁ ପୁରା ମେନ୍ ରୋଡ୍ ଆଡ଼ୁ ଯାଇକରି ଚାଲି ଚାଲି ଆମେ ଆମର୍ ସେ ଦୁର୍ଗା ମଣ୍ଡପ କ୍ଲବ୍‌କେ ଯିମୁ। ଆଉ ସେନେ ହେଟା ରଖଲା ପରେ ତାପରେ 1008ର ହୋମ ହେବା। ତାପରେ ନିକେ ଆମର୍ ନଗର ପରିକ୍ରମା ଅଛେ, ଯେନ୍ଟା ବହୁତ ବଡ଼୍, ନହେଲେ 4 ବଜେ ଆଡ଼େ ଅନ୍ନ ପ୍ରସାଦ ପାଇକରି ତାପରେ ଲାଷ୍ଟକେ ସୁନ୍ଦରାକାଣ୍ଡ ଅଛେ ସନ୍ଧ୍ୟାରେ। ଦନା ରେଡି ଅଛି। ବାକି ସମସ୍ତଙ୍କୁ ଅନୁରୋଧ। କାଁ ଫଟୋ ଉଠାମୁ ନା, କାଣା ଦଉଛ ଜଣା ପଡ଼ବା, କାଣା ଦଉଛ ଜଣା ପଡ଼ବା ନା। ଆଉ ଟିକେ ଦିଅ। ହାତରେ କା। ଚପଲ ଆଣିଥିଲ କି ଘିନି ଆନି? ଆଣିଥିଲି ହୋ। ଆଉ ଇଆଡ଼େ ନାନୀ ମାନେ ଖାଉଛନ୍। ଏଟା ଏକ ନମ୍ବର ଫଟୋ ହେବା। 4ଟାରେ ହରିହର ଭୋଜନ ଏବଂ ପ୍ରସେସନ ହେବ। ସମସ୍ତ ମା ମାଉସୀ, ସମସ୍ତ ଭକ୍ତମାନଙ୍କୁ ଅନୁରୋଧ, ସମସ୍ତେ ବହୁ ସଂଖ୍ୟାରେ ଯୋଗଦାନ କରି ଏହି ମା ରାମ ମହୋତ୍ସବକୁ ସାଫଲ୍ୟମଣ୍ଡିତ କରନ୍ତୁ। ଜୟ ଶ୍ରୀରାମ, ଜୟ ଶ୍ରୀରାମ, ଜୟ ଜୟ ଶ୍ରୀରାମ, ଜୟ ଜୟ ଶ୍ରୀରାମ। ହରି। ଦେଖ ହୋ, କେତେ ଭିଡ଼। ଦେଖ, ଇଆଡ଼େ ଦେଖ ହୋ, କେତେ ଭିଡ଼। ହଁ, ତମର କଲେଜ ବାଲେ ଆଇଛନ୍ ସବେ, ତମର ସାର୍ ବି। ସାର୍ କଥା ବୋଇଲେ, ତମର ନାଁ ବୋଇଲେ। ଦେଖାଯାଉଛି ଖାଲି ଭିଡ଼। ଇଟା ଆମେ ନିକେ ସବୁଆଡ଼ୁ ବୁଲି ବୁଲା କରି ଆସ୍ଲୁଁ, ରାଧାକୃଷ୍ଣ ମନ୍ଦିର ଗଲୁଁ। ଆଉ ସେନୁ ଇନେ ନିକେ ଦେଖୁନ୍, ସାମ୍ନାରେ ଆପଣମାନେ ଟେଣ୍ଟ ଦେଖି ପାରୁଥିବେ, ହେନେ ଅନ୍ନ ପ୍ରସାଦ ଦଉଛନ୍। ତ ହେନେ ଖାଇ ପିଇ ସାଇଲୁଁ। ଆଉ ଇଟା ନିକେ ଧରି କରି ମୁଇଁ ଇଶାର୍ ଲାଗି ନେଇ ଦଉଛେଁ, ଇଶା ତ ଆସିନି, ବେଲେ ନିକେ ତାର୍ ଲାଗି ଇଟା ଖଲିରେ ଢାପି କରି ଫେର୍ ଏଇଟା ଭାତ, ଡାଲି, ତରକାରୀ ଆଉ ଖଟା କରା ହେଇଥିଲା ଆଉ ଶାଗ୍ କରା ହେଇଥିଲା। ଆଉ ଇଟା ନାନୀ ଘରେ ଗଲେନ, ମୁଇଁ ଇଟା ପଛେ ପଛେ ଯାଉଛେଁ। ଆଉ ଇଟା ଦେଖୁନ୍, ପୂଜା ପୂଜି ସରଲା, ଇଟା ସନ୍ଧ୍ୟା ଟାଇମ୍‌ର ଭିଡ଼ିଓ। ଏ ବାହାରକେ ହେ ଉଠାମା ଚାଲ। ହଁ, ହେଡ଼ ପିଟରାନ ବୋଲ। ଇଟା ଦେଖୁନ୍, ଇଟା ଆମେ ଶିବ ମନ୍ଦିର ପାସ୍କେ ଆସ୍ଲୁନ। ଆଜି ହରିହର ଭେଟ୍ ଅଛେ ବେଲେ ମହାପ୍ରଭୁ, ରାମ ମହାପ୍ରଭୁ ଶିବ ମହାପ୍ରଭୁକେ ଭେଟ୍ବେ। ଆଉ ଆପଣମାନେ ଦେଖିପାରୁଥିବେ, ସମସ୍ତଙ୍କର ଘରେ ପୁରା ଦିଆଲି ଭଲିଆ ଲାଗୁଛେ। ସମସ୍ତେ ବାହାରେ ହେଟା ରଙ୍ଗୋଲି ଝୁଟି ମାନେ କାଟିଛନ୍, କଲସ୍ ମାନେ ରଖିଛନ୍, ଆଉ ଦୀପ ମାନେ ସବୁ ଜଲାଲେନ, ଯେହେତୁ ସନ୍ଧ୍ୟା ହେଇଗଲାନ। ଆଉ ଆମେ ଇଆଡ଼େ ଅଛୁଁ ଘରେ, ମା ଥିବେ, ମା ହେଟା ଦୀପ ଜଲେଇଥିବେ କି କେନ୍ତା କରବେ ଯେ କିଏ ଜାନେ। ନାନୀ ବି ଇନେ ଅଛନ୍ ଆଉ ମୁଇଁ ବି ଇନେ ଅଛେଁ। ଆଉ ଇଟା ଦେଖୁନ୍, ମନ୍ଦିର ନିକେ ପଲେଇ ଆସ୍ଲୁନ। ତାପରେ ସିଆଡ଼ୁ କିନ୍ଦ୍ରି କରି ଫେର୍ ଯାଉନ୍ ଯାଉନ୍ ଆଉ ଘଣ୍ଟେ ଲାଗ୍ବା ବାଗିର୍ ଲାଗୁଛେ। କେତେ ଟାଇମ୍ ହେବା ଯେ କିଏ ଜାନେ। ଆଉ ଇଟା ନିକେ ମନ୍ଦିର ବି ଆପଣମାନେ ଟିକେ ଦର୍ଶନ କରିଦଉନ୍। ଆଉ ଇଟା ଭିତରକେ ଆସ୍ଲୁ, ସବୁଆଡ଼େ ମନ୍ଦିର ଟିକେ ବୁଲାବୁଲି କଲୁ। ଆଉ ତାପରେ ଫେର୍ ହେଟା ବାହାରେ ସବୁଆଡ଼େ ପୂଜା ପୂଜି ସବୁ ଠିକ୍ ସେ ଚାଲିଛେ। ୱାଓ! ଜୟ ଶ୍ରୀ ରାମ କର ଟିକେ। ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ଏ ମଝି ନିକେ ଯ। ଜାମ୍ବବନ୍ତ ମୁଖ ଶୁଣି ବାଣୀ ମନୋହର, ମନେ ହର୍ଷ ରହିଲା ପବନ କୁମାର। ବୋଲେ ଭାଇ ରହିଥାଅ ମୋର ବାଟ ଚାହିଁ, କନ୍ଦମୂଳ ଫଳ ଖାଇବି ଏଥି ଦୁଃଖ ସହି। ଦେଖି ଆସି। ପୁଣି ଲଘୁ ପ୍ରକଟିଲା ହନୁମାନ, ଶୁଣ ମା କାଳ। ଭଗବାନ ଜୟ। ଛମ ଛମ ବାଜେ ବୃନ୍ଦାବନେ ବଂଶୀ ଡାକେ ରାଧେ ରାଧେ, ଛମ ଛମ ବାଜେ ବାଜେ ବୃନ୍ଦାବନେ।